ଆଜି ମୁଇଁ ସମସ୍ତଙ୍କର ଫେଭରେଟ୍ ଫ୍ରାଏଡ୍ ମୋମୋସ୍‌ର ରେସିପି ମୁଇଁ ନେଇକରି ଆସିଛେଁ। ଆପଣ ସମସ୍ତଙ୍କେ ବହୁତ ପସନ୍ଦ ଆସବା। ବହୁତ କ୍ରିସ୍ପି ଆଉ ଭିତରଟା ବହୁତ ସଫ୍ଟ ଲାଗ୍ସି, ବହୁତ ଟେଷ୍ଟି ଲାଗ୍ସି। ତ ଆପଣ ଭିଡିଓଟାକେ ଫୁଲ୍ ୱାଚ୍ କରବେ। ଭିଡିଓ ଭଲ୍ ଲାଗବା ବେଲେ ଭିଡିଓକେ ଜରୁର ଲାଇକ୍ କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ତ ରେସିପି ଆମେ ଷ୍ଟାର୍ଟ କର୍ମା। ମୋମୋସ୍ ବନାବାର ଲାଗି ମୁଇଁ ଇନେ ଗୋଟେ ପ୍ଲେଟଟେ ନେଇଛେଁ। ଏବେ ଇନେ ମୁଇଁ ନଉଛେଁ ମୋମୋସ୍ ଲାଗି ମଇଦା। ମଇଦା ଜାଗାରେ ଆପଣ ଅଟା ବି ନେଇ ପାରବେ। ଇନେ ମୁଇଁ 1.5 କପ୍ ମୁଇଁ ମଇଦା ଦଉଛେଁ। ଇନେ 1 କପ୍ ଦେଲି, ମାନେ କି 250 ଗ୍ରାମର, ଆଉ ଇନେ ଅଧା ଦଉଛେଁ ମଇଦାଟାକେ। ଏବେ ମୁଇଁ ଏଥିରେ ସ୍ୱାଦ ଅନୁସାରେ ନୁନ୍ ଦେଇଦେମା। ନୁନ୍ ଦେଇ ସାରିଲା ପରେ ଗୋଟେ ଜାଗାଟେ କରିଦେମା, ମାନେ କି ଗାଢ଼ାଟେ କରିଦେମା। ଆମେ ଏଥିରେ ଦେଇଦେମା ତେଲ୍। ତେଲ୍ ଯଦି ଆମେ ଦେଇକରି ଆମେ ଯେନ୍ ଡୋଟାକେ ବନାମା, ତ ଆମର ଯେନ୍ ମୋମୋସ୍ ବନାମା, ସେଟା ବହୁତ ବଢିଆ କ୍ରିସ୍ପି ହେବା। ତ ଇନେ ମୁଇଁ 1 ଚାମଚ ମୁଇଁ ତେଲ୍ ଦଉଛେଁ। ତେଲ୍ ଜାଗାରେ ଆପଣ ଘି ବି ଦେଇ ପାରବେ। ଯଦି ଆପଣ ମୋମୋସ୍‌କେ ଟିକେ କ୍ରିସ୍ପି ବନାବା ଲାଗି ଚାହୁଁଛନ୍, ତ ତେଲ୍ ନହେଲେ ଆପଣ ଘିକେ ଜରୁର ଆଡ୍ କରବେ। ଏବେ ତେଲ୍ ଦେଇକରି ଆମେ ଭଲ୍ ଭାବେ ମିଶେଇ ଦେମା। ତ ମଇଦାକେ ତେଲ୍‌ରେ ଭଲ୍ ଭାବେ ମିଶାବେ, ତାକି ଚାରିଆଡେ ଆମର ଯେନ୍ ତେଲ୍ ଦେଇଛୁଁ, ମଇଦା ସାଙ୍ଗେ ଭଲ୍ ଭାବେ କୋଟ ହେଇଯିବା। ତ ହାତରେ ଦେଖି ପାରୁଥିବେ, ମୁଇଁ ଯେନ୍ ପ୍ରକାର ଘସି ଘସି କରି ତେଲ୍‌କେ ମିଶଉଛେଁ ମଇଦା ସାଙ୍ଗେ, ସେଇ ଭଳି ଆପଣ ମିଶେଇ ଦେବେ। ଇନେ ଦେଖି ପାରୁଥିବେ, ମୁଠା କଲେ ମୁଠା ବି ହଉଛେ। ତ ଏବେ ଆମେ ଟିକେ ଟିକେ ପାଣି ଦେମା ଆଉ ତାକେ ଗୋଟେ ବହୁତ ବଢିଆ ସଫ୍ଟ ଡୋଟେ ତିଆରି କର୍ମା। ତ ଇନେ ଦେଖି ପାରୁଥିବେ, ମୁଇଁ ଟିକେ ଟିକେ ଦେଇ ଦଉଛେଁ ପାଣିଟାକେ, ଏକା ସାଙ୍ଗେ ଆପଣ ନି ଦେବେ, ନହେଲେ ଯେନ୍ ଆମେ ଡୋ ବନାମା ସେଟା ବହୁତ ସଫ୍ଟ ହେଇଯିବା। ଆଉ ମଇଦାର ଡୋଟାକେ ବି ଆପଣ ବେଶୀ ଟାଇଟ ନି କରବେ ନା ବେଶୀ ନରମ ବି ନି କରବେ, କାଏଁ କି ଯେତେବେଲେ ଆମେ ତାର ସେପ୍ ଦେମା ତ ସେଟା ଭଲ୍ ଭାବେ ନି ହୁଏ। ତ ଟିକେ ହାର୍ଡ କରିଥିବେ, ମାନେ ମଇଦାର ଡୋଟାକେ। ତ ଇନେ ଦେଖି ପାରୁଥିବେ, ମୁଇଁ ଭଲ୍ ଭାବେ ଚଟକି କରି ରେଡି କରି ଦେଇଛେଁ ଆଉ ବହୁତ ବଢିଆ ଭାବେ ସଫ୍ଟ ହେଇଛେ, ଦେଖି ପାରୁଥିବେ। ମୁଇଁ ବେଶୀ ନରମ ବି ନି କରି। ଏବେ ତାର ଉପରେ ମୁଇଁ ଟିକେ ତେଲ୍ ଦେଇଦେବି, ହାତରେ ଟିକେ ଘଷି ଦେବି ଚାରିଆଡେ, ତାକି ଆମର ଯେନ୍ ଡୋ ଅଛେ ସେଟା ନି ଶୁଖବା। ତ ଏବେ ଆମେ ତାକେ କଭର କରିଦେମା, କଭର କରି କରି ଛାଡିଦେମା ଟିକେ ରେଷ୍ଟରେ, ତାକି ଆମର ଯେନ୍ ଡୋ ଅଛେ ସେଟା ସଫ୍ଟ ହେଇଯିବା। ତ ଏବେ ଆମେ ମୋମୋସ୍ ଲାଗି କିଛି ଭେଜିଟେବଲ୍ସ ନେମା। ତ ଇନେ ଦେଖି ପାରୁଥିବେ, ମୁଇଁ ଗାଜର ନେଇଛେଁ, ତାକେ ଛୋଟ ଛୋଟ କାଟି ଦେଇଛେଁ। ତାର ସାଙ୍ଗେ ମୁଇଁ କ୍ୟାପ୍ସିକମ ନେଇଛେଁ, ଆଉ ତାର ସାଙ୍ଗେ ଦୁଇଟା ମିଡିୟମ ସାଇଜର ପିଆଜ ନେଇଛେଁ, ଆଉ ତାର ସାଙ୍ଗେ ମୁଇଁ ବନ୍ଧାକୋବି ନେଇଛେଁ। ଆପଣ ଚାହିଁବେ ବେଲେ ଫୁଲକୋବିରେ ବି ଆପଣ ବନେଇ ପାରବେ। ଏବେ ଆମେ ସବୁ ପରିବାକେ ଛୋଟ ଛୋଟ କରି କରି କାଟିଦେମା। ତ ମୁଇଁ ଇନେ ଚପର ୟୁଜ କରୁଛେଁ। ଯଦି ଆପଣ ଚାହିଁବେ ବେଲେ ଛୁରୀରେ ବି ଆପଣ କାଟି ପାରବେ, କିନ୍ତୁ ଚପରରେ ବହୁତ ବଢିଆ ଭାବେ ସେଟା ଛୋଟ ଛୋଟ ହେଇଯିସି। ତ ଇନେ ମୁଇଁ ଅଧା ଅଧା ଦେଇ ଦଉଛେଁ ଚପରରେ, ଆଉ ଯେତ୍କି ଧରୁଛେ ଆପଣ ବେଶୀ ନି ଦେବେ, ବେଶୀ ଦେବେ ହେଲେ ଆପଣ ଚପରରେ ପିସି ବି ନି ପାରନ୍। ତ ଇନେ ଯାହା ବି ଆସଲା ସବୁଥି ଟିକେ ଟିକେ ଦଉଛେଁ। ଇନେ ପରିବା ଦେଇ ସାରିଲା ପରେ ଚପର କଭରଟାକେ ଦେଇଦେବି ଆଉ ତାକେ ଭଲ ଭାବେ ପିସି ଦେବି। ତ ଇନେ ଦେଖି ପାରୁଥିବେ, ମୁଇଁ ପିସି ଦଉଛେଁ ଆଉ ଏଇଟା ବହୁତ ଆସାନୀ ସେ ହେଇଯିସି। ଯଦି ଆପଣଙ୍କର ପାଖେ ଚପର ନି ଥିବା ତ ଆପଣ ଗ୍ରାଇଣ୍ଡର ଜାରରେ ବି ପଲ୍ସ ମୋଡରେ ଆପଣ ପିସି ପାରବେ। ଇନେ ଦେଖି ପାରୁଥିବେ, ବହୁତ ଛୋଟ ଛୋଟ ଆକାରରେ ବହୁତ ବଢିଆ ଭାବେ ପିସି କରି ରେଡି ହେଇଯାଇଛେ। ତ ଇ ଭଳିଆ ମୁଇଁ ସବୁଟାକେ ପିସି କରି ରେଡି କରିଦେଇଛେ, ଆପଣ ଦେଖି ପାରୁଥିବେ। ଇନେ ସବୁଟାକେ ପିସି ସାରିଲା ପରେ ଏବେ ଆମେ ଯିମା ଗ୍ୟାସ୍ ଆଡ଼କେ। ତ ଗ୍ୟାସରେ ମୁଇଁ ଗୋଟେ ପ୍ୟାନ୍‌ଟେ ବସେଇ ଦେଇଛେଁ, ସେଥିରେ ରିଫାଇନ ତେଲ ଦେବି 2 ବଡ଼ ଚାମଚ। ତେଲକେ ଭଲ ଭାବେ ଗରମ ହେଲା ପରେ ଇନେ ନଉଛେଁ ମୁଇଁ ଅଦା ଆଉ ଲେସୁନ, ହାଫ କପ୍ ନଉଛେଁ, ମାନେ ଚାମଚରେ ଯଦି ମାପବେ ତ 2 ଚାମଚ ହେବା। ଏବେ ଅଦା ଆଉ ଲେସୁନକେ ଆମେ ଭଲ ଭାବେ ଟିକେ ଭାଜି ଦେମା। ତ ଗ୍ୟାସର ଆଞ୍ଚଟାକେ ଆପଣ ଲୋ ଟୁ ମିଡିୟମରେ ରଖିଦେବେ ଆଉ ତାକେ ଭଲ ଭାବେ ଟିକେ ଭାଜି ଦେବେ। ତ ଇନେ ଭଲ ଭାବେ ଟିକେ ଭାଜି ହେଲା ପରେ ମୁଇଁ ଯେନ୍ ପିସି କରି ରଖିଥିଲି ପରିବା, ସେ ସବୁଟାକେ ଏଥିରେ ଦେଇଦେବି। ଏବେ ସ୍ୱାଦ ଅନୁସାରେ ଏଥିରେ ନୁନ୍ ଦେଇଦେବି ଆଉ ତାର ସାଙ୍ଗେ ମୁଇଁ ଏଥିରେ ଦେଇଦେବି ଗୋଲମରିଚ ପାଉଡର ଦେଇଦେବି। ଯଦି ଆପଣକେ ଲଙ୍କା ପସନ୍ଦ ଅଛେ ତ ଆପଣ ଲଙ୍କା ବି ଦେଇପାରବେ, କଞ୍ଚା ଲଙ୍କା। ତାର ସାଙ୍ଗେ ଧନିଆ ପାଉଡର ହାଫ ଚାମଚ ଏଥିରେ ଦେଇଦେବି, କାଶ୍ମୀରୀ ରେଡ ଚିଲି ପାଉଡର ଦେଇଦେବି ଆଉ ଗରମ ମସଲା ହାଫ ଚାମଚ ଦେଇଦେବି। ତ ଇନେ ସବୁ ମସଲାକେ ଦେଇ ସାରିଲା ପରେ ମୁଇଁ ତାକେ ଭଲ ଭାବେ ଗୋଲେଇ ନେବି। ପରିବା ଦେଇ ସାରିଲା ପରେ ଗ୍ୟାସର ଫ୍ଲେମଟାକେ ଆପଣ ମିଡିୟମ ଟୁ ହାଇରେ ରଖିଦେବେ, କାଏଁଯେ କି ପରିବାରୁ ପାଣି ଟିକେ ରିଲିଜ କରସି। ତ ସେ ପାଣିଟା ଶୁଖବାର ଲାଗି ଆପଣ ଗ୍ୟାସର ଫ୍ଲେମଟାକେ ମିଡିୟମ ଟୁ ହାଇରେ ରଖିଦେବେ, ତାକି ସବୁ ପାଣିଟା ଭଲ ଭାବେ ଶୁଖିଯିବା ଆଉ ଆମକେ ପରିବାକେ ବେଶୀ ଟାଇମ ଯାଏ ଭାଜବା ଲାଗି ବି ନି ପଡେ। ଇ ସବୁ ପରିବାକେ ଭାଜବା ଲାଗି ବେଶୀ ସେ ବେଶୀ 4ରୁ 5 ମିନିଟ ଲାଗସି, ବହୁତ କମ ଟାଇମରେ ଭାଜି ହେଇଯାଇସି। ଆଉ ଇନେ ଦେଖି ପାରୁଥିବେ, ସବୁ ପାଣି ବି ଶୁଖିଗଲାନ ଆଉ ଆମର ଯେନ୍ ପରିବା ଅଛି ସେଟା ବି ଡ୍ରାଏ ହେଇଗଲାନ। ଆପଣ ଚାହିଁଲେ ଲାଷ୍ଟରେ ଧନିଆ ପତ୍ର ବି ଟିକେ ଆଡ୍ କରିପାରବେ, ମୁଇଁ ନି ଦେଇ। ଆଉ ଇନେ ଦେଖି ପାରୁଥିବେ, ଆମର ଷ୍ଟଫିଂ ବନିକରି ରେଡି ହେଇଯାଇଛେ। ମୁଇଁ ଗ୍ୟାସକେ ଏବେ ବନ୍ଦ କରିଦେବି ଆଉ ତାକେ ଗୋଟେ ପ୍ଲେଟରେ ବାହାର କରିଦେବି ଆଉ ତାକେ ଥଣ୍ଡା ହେବାର ଲାଗି ଦେବେ। ତାରପରେ ଆପଣ ମୋମୋସଟା ବନାବେ। ଏବେ ସାଇଡରେ ଯେନ୍ ମଇଦାକେ ମୁଇଁ ଚଟକି କରି ରଖିଥିଲି, ସେଟା ସଫ୍ଟ ହେଇଯାଇଛେ, ଆପଣ ଦେଖି ପାରୁଥିବେ। ଏବେ ଇନେ ଆଉ 1 ମିନିଟ ଲାଗି ଭଲ ଭାବେ ମଇଦାଟାକେ ମୁଇଁ ଚଟକି ଦେବି। ଦେଖି ପାରୁଥିବେ କେତେ ସଫ୍ଟ ହେଇଛେ ଆମର ମଇଦା। ଇନେ ଭଲ ଭାବେ ଚଟକି ସାରିଲା ପରେ ଆମେ ତାର ଗୋଲା ବାହାର କରିଦେମା। ଆପଣ ଯେନ୍ ସାଇଜର ମୋମୋସଟା ବନାବେ, ସେଇ ସାଇଜର ଆପଣ ଗୋଲାଟାକେ ବାହାର କରବେ। ବେଶୀ ବଡ଼ ନି କରବେ ନା ବେଶୀ ଛୋଟ ବି ନି କରବେ, ଟିକେ ମିଡିୟମ ସାଇଜର ରଖବେ, ଦେଖବା ଲାଗି ବି ସୁନ୍ଦର ଲାଗସି। ଇନେ ଭିଡିଓରେ ଆପଣ ଦେଖି ପାରୁଥିବେ ମୁଇଁ କେନ୍ ସାଇଜର ବନେଇଛେ, ଆପଣ ସେଇ ସାଇଜର ଆପଣ ବନେଇ ନେବେ। ତ ଇନେ ଦେଖି ପାରୁଥିବେ, ମୁଇଁ ସବୁ ଗୁଲା ବନେଇକରି ରେଡି କରି ନେଇଛେଁ। ଏବେ ଗୋଟେ ଗୁଲାକେ ମୁଇଁ ହାତରେ ନେବି, ପାପୁଲିରେ ଦେଇଦେବେ, ସେଣ୍ଟରରେ ଦେଇଦେବେ ଆଉ ତାକେ ଭଲ ଭାବେ ଚିକନ କରି କରି ଗୋଟେ ଗୋଲଟେ ସେପ୍ ଦେବେ। ଏବେ ନେ ଭଲ ଭାବେ ଗୋଲ କରି ସାରିଲା ପରେ ଆମେ ତାକେ ବେଲି ଦେମା ପୁଡ଼ି ଭଲିଆ। ତ ଗୁଲାରେ ଟିକେ ଶୁଖା ଅଟା ଲଗେଇଦେବେ, ତାକି ବେଲଲା ପିଡ଼ାରେ ନି ଲାଗବା। ଇନେ ଚାରିଆଡ଼େ ଶୁଖା ଅଟା ଲଗାଲା ପରେ ଆମେ ତାକେ ପୁଡ଼ି ଭଲିଆ ବେଲି ଦେମା। ଇନେ ଆପଣ ଧ୍ୟାନ ରଖବେ, ମୋମୋସଟା ଆମର ଯେନ୍ ବନା ହେସି ତାର ପୁଡ଼ିଟା, ସେଟା ଟିକେ ପତଲା ହେସି। ତ ପତଲାରୁ ମୁଇଁ ଟିକେ ହାଲକା ମୋଟା ରଖବି, ବେଶୀ ବି ଆପଣ ମୋଟା ନି ରଖବେ, କାଏଁଯେ କି ଯଦି ଆମେ ପତଲା କରୁଛୁଁ ତ ଯେନ୍ ମୋମୋସର ସେପ୍ ଦେମା ସେଟା ଟିକେ ଭଲ ଭାବେ ନି ହୁଏ। ଯଦି ଆପଣ ପହେଲା ମୋମୋସ ବନଉଛନ୍ ତ ଟିକେ ହାଲକା ମୋଟା ରଖିଥିବେ। ଇନେ ଭିଡିଓରେ ଦେଖି ପାରୁଥିବେ ମୁଇଁ ଯେତ୍କି ମୋଟା ରଖିଛେଁ। ତ ଇନେ ଦେଖି ପାରୁଥିବେ ପୁରା ରାଉଣ୍ଡ ସେପ୍ ଅଛେ। ଯଦି ଆପଣଙ୍କର ରୁଟି ରାଉଣ୍ଡ ସେପ୍ ନି ନ ତ ଗୋଟେ ଇ ଟାଇପର ଗ୍ଲାସ ନେଇଯିବେ, ଯାହାର ତଲ ଫାଲଟା ଦେଖି ପାରୁଥିବେ ପୁରା ଧାର ଅଛେ, ସେଇ ବାଲା ଆପଣ ଗ୍ଲାସଟା ନେବେ ଆଉ ତାର ଉପରେ ରଖିଦେବେ। ଟିକେ ଉପର ଆଡୁ ଆପଣ ଟିକେ ପ୍ରେସ୍ କରିଦେବେ, ଯେନ୍ତା ମୁଇଁ ଭିଡିଓରେ ଦେଖଉଛେଁ। ତ ଇ ଭଲିଆ ବାହାରି ଯିସି, ଆପଣ ଦେଖି ପାରୁଥିବେ। ତ ଆପଣକେ ଯେନ୍ଟା ଇଜି ଲାଗବା ଆପଣ ସେଟା କରବେ। ତ ଇନେ ଆପଣ ଦେଖି ପାରୁଥିବେ ମୁଇଁ ଗୁଟେ ମୋମୋସର ପୁଡ଼ି ବନେଇ ଦେଇଛେଁ। ତ ଏବେ ଆମେ ଷ୍ଟଫିଂ ଦେଇଦେମା। ତ ଷ୍ଟଫିଂ ଇନେ ପୁରା ଥଣ୍ଡା ହେଲା ପରେ ମୁଇଁ ଦଉଛେଁ। ତ ଇନେ ଗୋଟେ ଚାମଚ ଦେଇଦେବି ଆଉ ମୁଇଁ ଆପଣକେ ଦେଖଉଛେଁ ଆପଣ କେନ୍ତା ଫୋଲ୍ଡ କରବେ। ମୋମୋସର ତ ବହୁତ ସେପ୍ ଅଛି, ଆପଣକେ କେନ୍ତା ମୋମୋସର ସେପ୍ ଭଲ ଲାଗ୍ସି ଆପଣ ମତେ କମେଣ୍ଟରେ ଜରୁର ବତାବେ। ମୁଇଁ ଇନେ ଆପଣକେ ଗୁଟେ ସେପ୍ ବତଉଛେଁ। ତ ଇନେ ଦେଖି ପାରୁଥିବେ ମୁଇଁ ଯେନ୍ ଭଲିଆ ଫୋଲ୍ଡ କରୁଛେଁ ଆପଣ ସେଇ ଭଲିଆ ଆପଣ କରିଦେବେ। ଇଟା ବି ବହୁତ ବଢିଆ ଲାଗ୍ସି ଇ ଡିଜାଇନଟା। ତ ଇନେ ଦେଖି ପାରୁଥିବେ ବହୁତ ଆସାନୀ ସେ ବି ହେଇଯିସି ଇ ଡିଜାଇନଟା। ଏବେ ଇନେ ଫୋଲ୍ଡ କରି ସାରିଲା ପରେ ଆମେ ଯେନ୍ତା ମଣ୍ଡା ପିଠା ବନାସୁଁ, ତ ଯେନ୍ତା ଆମେ ସିଲ୍ କରସୁଁ, ସେଇ ଭଲିଆ ସିଲ୍ କରିଦେବେ, ତାକି ଆମର ଷ୍ଟଫିଂ ବାହାରକେ ନି ଆସବା। ଇନେ ମୁଇଁ ଗୋଟେକେ ବନେଇକରି ରେଡି କରିଦେଇଛେଁ। ଏବେ ମୁଇଁ ଆପଣକେ ଆଉ ଗୋଟେ ଦେଖଉଛେଁ, ତାକି ଆପଣକେ ବି ଇଜି ଲାଗବା। ମୁଇଁ ଇନେ ଆଉ ଗୋଟେ ବେଲି କରି ନେଇଛେଁ। ଏବେ ଆମେ ଷ୍ଟଫିଂକେ ସେଣ୍ଟରରେ ଦେଇଦେମା ଆଉ ତାକେ ଆମେ ଫୋଲ୍ଡ କରମା। ତ ଇନେ ଦେଖି ପାରୁଥିବେ ମୁଇଁ ଯେନ୍ ଭଲିଆ ଫୋଲ୍ଡ କରୁଛେଁ। ଯଦି ଆପଣ ମୋମୋସକେ ଫାର୍ଷ୍ଟ ବନଉଛନ୍, ତ ଆପଣ ଯେ ରୁଟି ବନାବେ ସେଟା ଟିକେ ହାଲକା ମୋଟା ରଖିଥିବେ, କାଏଁଯେ କି ଆମେ ମଇଦାର ବନାସୁଁ, ତ ମଇଦାର ଟିକେ ଯେନ୍ ଆମେ ରୁଟି ବନାସୁଁ, ତ ସେଟା ଟିକେ ଭଲ ଭାବେ ନି ହୁଏ, ସେଟା ଖିଚା ଖିଚା ହେଇଯିସି। ତ ଟିକେ ହାଲକା ମୋଟା ରଖିଥିବେ। ତ ଇନେ ଦେଖି ପାରୁଥିବେ ମୁଇଁ ଯେନ୍ତା ଫୋଲ୍ଡ କଲି ସେଇ ଭଲିଆ ଆପଣ କରିଦେବେ ଆଉ ଉପରଟାକେ ସାଇଡ ସାଇଡଟାକେ ଆପଣ ସିଲ୍ କରିଦେବେ, ତାକି ଆମର ଷ୍ଟଫିଂଟା ନି ବାହାରବା। ତ ଇନେ ଦେଖି ପାରୁଥିବେ କେତେ ସୁନ୍ଦର ଦେଖା ଯାଉଛେ ଆମର ମୋମୋସ, ଯେନ୍ତା ମାର୍କେଟରେ ମିଲସି। ତ ଇନେ ରେଡି ହେଇଗଲା। ତ ଏଇ ଭଲିଆ ମୁଇଁ ସବୁଟାକେ ବନେଇକରି ରେଡି କରିଦେବି। ତ ଇନେ ମୁଇଁ ସବୁଟାକେ ବନେଇକରି ରେଡି କରିଦେଇଛେଁ। ଏବେ ଆମେ ଯିମା ଗ୍ୟାସ୍ ଆଡ଼କେ। ତ ଇନେ ମୁଇଁ ଗ୍ୟାସ୍ ଅନ୍ କରିଦେଇଛେଁ, ଗୋଟେ କଢ଼େଇଟେ ରଖିଛେଁ, ସେଥିରେ 2 ଗ୍ଲାସ ପାଣି ଦେଇଛେଁ ଆଉ ଗୋଟେ ଷ୍ଟିମରଟେ ଦେଇ ଦେଇଛେଁ। ଷ୍ଟିମରକେ ଦେଇ ସାରିଲା ପରେ ସେଥିରେ ରିଫାଇନ ତେଲ ଟିକେ ବ୍ରଶ କରିଦେବେ, ତାକି ଆମେ ଯେତେବେଲେ ମୋମୋସଟା କାଢ଼ମା ତ ସେଟା ଆସାନୀ ସେ ବାହାରି ଯିବା। ଏବେ ଇନେ ମୁଇଁ ସବୁ ମୋମୋସକେ ଦେଇ ଦଉଛେଁ। ମୁଇଁ ଯେତ୍କି ମଇଦା ନେଇଥିଲି ସେଥିରେ ଗୋଟେ ବେଚ୍ ମୋର ହେଇଗଲା। ତ ଇନେ ଦେଖି ପାରୁଥିବେ ସବୁ ମୋମୋସକେ ଦେଇ ଦେଇଛେଁ। ମୋମୋସକେ ଦେଇ ସାରିଲା ପରେ ମୋମୋସରେ ଆମେ ରିଫାଇନ ତେଲ ଘଷି ଦେମା। ତ ବ୍ରଶରେ ମୁଇଁ ଇଟା ରିଫାଇନ ତେଲକେ ଦେଇ ଦଉଛେଁ, ତାକି ଆମର ଯେନ୍ ମୋମୋସ ଅଛି ସେଟା ଡ୍ରାଏ ନି ହେବା। ଇନେ ମୁଇଁ ତେଲକେ ଭଲ ଭାବେ ଘଷି ଦେଇଛେଁ। ଏବେ ଆମେ ତାକେ କଭର କରିଦେମା ଗୋଟେ ବଡ ଜାଗାରେ ଆଉ ତାକେ 15 ମିନିଟ ଆମେ ମିଡିୟମ ଫ୍ଲେମରେ ଛାଡିଦେମା ଷ୍ଟିମ୍ ହେବାର ଲାଗି। ତ ଇନେ ଦେଖି ପାରୁଥିବେ 15 ମିନିଟ ହେଇଯାଇଛେ। ମୁଇଁ ଏବେ କଭରକେ ଖୋଲିକରି ଆପଣକେ ଦେଖଉଛେଁ। ଇନେ ଆପଣ ଦେଖି ପାରୁଥିବେ ମୋମୋସ ଆମର ବହୁତ ବଢିଆ ଭାବେ ଷ୍ଟିମ୍ ହେଇଯାଇଛେ। ଏବେ ମୁଇଁ ଗ୍ୟାସକେ ବନ୍ଦ କରିଦେବି ଆଉ ତାକେ ବାହାର କରିନେବି। ମୋମୋସକେ ଇନେ ବାହାର କରି ସାରିଲା ପରେ ଆମେ ତାକେ ଫ୍ରାଏ କର୍ମା। ତାର ଲାଗି ମୁଇଁ ଇନେ ତେଲ ଗରମ ହେବା ଲାଗି ରଖି ଦେଇଥିଲି। ତେଲ ଭଲ ଭାବେ ଗରମ ହେଲା ପରେ ଆପଣ ମୋମୋସକେ ଛାନବେ। ଇନେ ତେଲ ଭଲ ଭାବେ ଗରମ ହେଇଯାଇଥିଲା, ତ ମୁଇଁ ମୋମୋସକେ ଦେଇଦେବି। ଯେତ୍କିଟା ଆସବା ଆପଣ ସେତ୍କିଟା ଦେବେ। ଗୋଟେ ସାଇଡଟା ଭଲ ଭାବେ ହେଇ ସାରିଲା ପରେ ଆପଣ ତାକେ ପଲଟେଇ ଦେବେ। ଗ୍ୟାସକେ ଆପଣ ମିଡିୟମ ଫ୍ଲେମରେ କରିଦେବେ, ମିଡିୟମ ଟୁ ହାଇରେ ଆପଣ ଛାନବେ, କାଏଁଯେ କି ଆମର ଯେ ମୋମୋସ ଅଛି ସେଟା ଷ୍ଟିମ୍ ହେଇଥିଲା। ତ ଆପଣ ଷ୍ଟିମ୍ ବାଲା ମୋମୋସକେ ଆପଣ ଯେତେବେଲେ ଫ୍ରାଏ କରବେ ତ ମିଡିୟମ ଟୁ ହାଇରେ କରବେ। ଇନେ ଦେଖି ପାରୁଥିବେ ତାର କଲର ଚେଞ୍ଜ ହେଇଯାଇଛି ଆଉ ବହୁତ ବଢିଆ କ୍ରିସ୍ପି ହେଇଛେ। ମୁଇଁ ଯେନ୍ତା କି ବତାଲି, ମଇଦାକେ ଆପଣ ଚଟକି ସାରିଲା ପରେ ଆପଣ ରେଷ୍ଟରେ ଟିକେ 15 ମିନିଟ ରଖିଦେବେ, ତାରପରେ ଆପଣ ମୋମୋସର ସେପ୍ ଦେବେ, ଦେଖିବେ ବହୁତ ବଢିଆ ଭାବେ ବନବା। ତ ଇନେ ଦେଖି ପାରୁଥିବେ ମୁଇଁ ସବୁ ମୋମୋସକେ ଫ୍ରାଏ କରି କରି ଆନି ଆଇଛେ। ଇନେ ଦେଖି ପାରୁଥିବେ କେତେ କ୍ରିସ୍ପି ହେଇଛେ, ଆପଣ ଭିଡିଓରୁ ଜାଣି ପାରୁଥିବେ। ଆପଣ ଇନେ ଦେଖି ପାରୁଥିବେ ପୁରା ରେଷ୍ଟୁରାଣ୍ଟ ଭଳିଆ ଆଉ ଯେନ୍ତା ଆମେ ଠେଲାରେ ଖାଇସୁଁ ଠିକ ସେଇ ଭଳିଆ ଆମର ମୋମୋସ ହେଇଛେ ଆଉ କେତେ କ୍ରିସ୍ପି ହେଇଛେ। ଏବେ ମୁଇଁ ତାକେ ସିଜୱାନ ଚଟନି ଆଉ ଚିଲି ସସ୍ ସାଙ୍ଗେ ମୁଇଁ ସର୍ଭ କରିଦେବି। ବହୁତ ଟେଷ୍ଟି ଲାଗ୍ସି ସିଜୱାନ ଚଟନି ସାଙ୍ଗେ, ୟା ତ ଆପଣ ଗ୍ରୀନ ଚଟନି ବି ନେଇ ପାରବେ। ଯଦି ଆପଣକେ ମୋମୋସର ଚଟନି ବନାବାର ଅଛେ, ମୁଇଁ ଆଇ ବଟନରେ ଦେଇଦେବି, ଆପଣ ସେନୁ ଦେଖି ପାରବେ। ତ ଇନେ ଆମର ରେଡି ହେଇଗଲା ଫ୍ରାଏ ମୋମୋ। ଆପଣ ଥରେ ଜରୁର ଟ୍ରାଏ କରବେ ଆଉ ମତେ କମେଣ୍ଟରେ ଜରୁର ସେୟାର କରବେ କି ଆଜିର ମୋର ରେସିପି କେନ୍ତା ହେଇଥିଲା ଯେ। ଇନେ ଆପଣକେ ମୁଇଁ ଗୋଟେ ଖଣ୍ଡ କରିକରି ବି ଦେଖଉଛେଁ। ବାହାରଟା ବହୁତ ବଢିଆ କ୍ରିସ୍ପି ହେସି ଆଉ ଭିତରଟା ଟିକେ ସଫ୍ଟ ଲାଗ୍ସି, ଖାଇବା ଲାଗି ବହୁତ ଟେଷ୍ଟି ଲାଗ୍ସି। ତ ଆଜିର ମୋର ରେସିପି ସରି ଯାଇଛେ, ଆଶା କରୁଛେଁ ଭଲ ଲାଗିଥିବା।